घर में है जी ଅଣ୍ଡା ଅଣ୍ଡା ବୋଲିକରି ଇନ ସେନ ଅଣ୍ଡାଲି ହେଇ ମରବା, ଇଟା ତ ଭଟଲିର ଇଟଲି ବାଲି ବି କେବେ ଭାବି ନି ଥିବା। ଘୋତି କରି କରି ଘରକେ ଢୁକୁନ୍ ସାର୍, ମୋର୍ ମେହେଜି ମତେ ଜୁଗି ବସିଥିଲା କେଁ ବଲବ। ଜିନ୍ତୁଡ଼ା ମୋର୍ ଡେନା ଧରି କରି ଘେସରେ ନେସି ଯେ ମୋର୍ ଦେହର୍ ଛାଲ ଛୁଲି ଲିହି ହେଇଯାଇଥିଲାନ। ଅଣ୍ଡା ମାଟି କେତେ ଦିନ ହେଲା କହୁଛ? ହବ, ଏକଟେ ଯେତେ ତାପରେ ଜିଙ୍କି କଲେ ଯିବି। ଠିକ୍ ଅଛି, ମୁତି ବନ୍ଦ କର। ଏନ୍ତା ଲାଗ୍ସି କେଁ ରେ, ରିଲାଏନ୍ସ ମଲ୍ ଭିତରେ ନର୍ଦି ନର୍ଦି ମୁତି ଦେତି, ଜାନ୍ତା ହେତ୍କେ। କପଡ଼ାଟେ ଧରି କରି ଘର ପୁଛୁଥିତା ବସି କରି, ଅଣ୍ଡା ଖିଆ ବାହାରି ଯାତା ଏକଦମ ପଚ୍ ପଚ୍। ଦେଖି ତ ଟିକେ, ଇତା ଏକ କହେସନ୍ ମେହେଜି ଜନ। ହଏ ହୋ ଭାଇ, ତୁଇ ତ ଯଦି ଅଣ୍ଡା ଘିନି ଆଇଛୁ, ଅଣ୍ଡାକେ ଦେଖ। ନାଇଁ, ବଏଲର ବାଇ ଧୋବ୍ ସାର୍ଟଟେ ପିନ୍ଧି କରି ଇନ ସେନ ଫାରମରେ ଦାନା ଚରି ମରୁଛେ। ବୁଦ୍ଧି ଦେଖନୁ ଇତାର, ଇନ ଅଣ୍ଡା ବାଛି କରି ନେଇ ନି ହୁଏ ଯେ ପରେ ନି ନିଏ ଇନୁ। ସତେ ତ ତାର ଘରର ଗଞ୍ଜା ଇନ ଅଣ୍ଡା ପାରି କରି ଯାଇଛେ କାଁ ବଲବ। यही नहीं, अभी और सुनिए। ଅଣ୍ଡା ନି ନେଇ କରି ଜାଣା ତାଣା ଝୋଲ ମୁନାରେ ମୁନେ ଧରି କରି ଆଉଥିସି ଯେ ମୁଇଁ ହେଲେ କମଟା କେଁ, ସବ୍ ନେଇ କରି ଫିକି ବିଛି ଦେସି। କନ୍ଦା ଖାଇଲା ବାଇ ଲାଗିଥିବା। ଛନେ ବେଲର ଲାଗି ଇତାର ଭେଷଭୂଷା ଦେଖିକରି ମତେ ଏନ୍ତା ଲାଗଲା ଯେ ଇ ନିଜେ ଅଣ୍ଡା ପାରି କରି ଘରକେ ନଉଛେ। କାଁ ହେଲା ଯେ ଫେର୍ ରୋଡେ ଛେଲଗୋଡ଼ଟେ ପଡିଥିଲା ଯେ ବେଟି କରି କଚା ଖେଇଦେମି ବଲବାରଟା। ଛି, ମାଏପର୍। ବେଡ଼ା ପୁଲିସ।